ନମସ୍କାର ବନ୍ଧୁଗଣ। Another day and another incident. ଫିର୍ ଗୁଟେ ଯୁବକର ଜୀବନ ଗଲା। ରାତି ସେ କାମରୁ ଫିରୁଥିଲା ବେଲେ ଗୁଟେ 15-16 ଫୁଟର ଖାଲେ ପଡ଼ି ଯାଏସନ୍, ଯେନ୍ଟା ଦିଲ୍ଲୀ ଜଲ ବୋର୍ଡ ଦ୍ୱାରା କୁଡ଼ା ଯାଇଥିଲା ପାଇପଲାଇନ ଲାଗି। କେନ୍ସି ବ୍ୟାରିକେଡ ନାଇଁ, କେନ୍ସି ସାଇନବୋର୍ଡ ନାଇଁ, ପ୍ରପର ଇଣ୍ଡିକେସନ ଲାଇଟ୍ ନାଇଁ। ହେଲେ କହିଦେବେ ଯେ ଗାଡ଼ି ସ୍ପିଡ ଚଲଉଥିଲା ଆରୁ ଆକ୍ସିଡେଣ୍ଟ ହେଲା ବୋଲି। ଆର୍ ଯେତେବେଲେ ଆକାଉଣ୍ଟେବିଲିଟି ନେବାର କଥା ଆଏସି, ଆମର୍ ନେତାମାନେ ଏନ୍ତା କହେସନ୍। देखिए, घटना बहुत ही दुखद है, लेकिन ऐसे ऐसे हजारों गड्ढे छोड़ करके आम आदमी पार्टी अपने 10 साल में गई है। भाजपा की सरकार आए तो अभी साल भर ही हुआ ना। କିଛି ନାଇଁ ବନ୍ଧୁଗଣ, ସେମ୍ ଜିନିଷ୍ ଆଏ। ମାଫିନାମାଟେ ଲେଖିଦେବେ, ଇନକ୍ୱାରି ଟିମ୍ଟେ ଗଠିତ କରିଦେବେ, ଆରୁ ପଇସା ଦେଇଦେବେ କମ୍ପନସେସନ ନାଁରେ କିଛି। ବେସ୍, ଏତ୍କି ଏକା ଭ୍ୟାଲୁ ଏ ମନୁଷ୍ ଜୀବନର। ହେଲେ ଆମର୍ ନୁ ସବୁ ଜିନିଷ୍ରେ ମୁଟା ପଇସା ନେବେ ଟ୍ୟାକ୍ସ ନାଁରେ, ଆରୁ ରିଟର୍ଣ୍ଣରେ ढूंढने निकले, हमें लड़का नहीं मिला। हमने जनकपुरी थाने में यहाँ पे कंप्लेंट लिखवाने गए, इन्होंने कंप्लेंट नहीं लिखी हमारी। इन्होंने कंप्लेंट लिखा, साफ मना कर दिया। इन्होंने बोला कि 24 घंटे बाद हम कंप्लेंट लिखेंगे आपकी जनकपुरी थाने में। ଇ ପ୍ରକାର ପରିସ୍ଥିତି ଆମକେ ସାମ୍ନା କରବାର୍ ପଡ଼ବା। କିଛି ଦିନ ତଲେ ଏନ୍ତା ହି ସେମ୍ ନେଗ୍ଲିଜେନ୍ସ, ଲାପରବାହୀ ଲାଗି ଯୁବରାଜ ମେହତା ଜୀବନ ହରେଇଥିଲେ। ମଧ୍ୟପ୍ରଦେଶରେ ସପ୍ଲେ ପାଣି ପିଇକରି 16ରୁ ଅଧିକ ଲୋକ୍ ଜୀବନ ହରେଇଥିଲେ। ମିଡ୍ ଡେ ମିଲ୍ ଖାଇକରି ସ୍କୁଲର ଛୁଆମାନେ ବେମାର ହେଇଯାଉଛି। ଆରୁ ବିଲବୋର୍ଡ କୋଲାପ୍ସ, ବ୍ରିଜ କୋଲାପ୍ସ ହେବାନୁ ଅନେକ ଲୋକ୍ ମରୁଛନ୍। ଶେଷେ ଏତେ କହେମି ବନ୍ଧୁଗଣ, ଆପଣ ଯଦି କେପେବୁଲ୍ ଅଛନ୍, ଆପଣଙ୍କର ପାଖେ ଏତେ ପଇସା ଅଛେ ବେଲେ ଆପଣ ଦେଶର ବାହାରେ ରହୁନ୍। କାରଣ ଏନ୍ତା ବି ସମିଆ ଆସିପାରେ ଯେନ୍ଥିରେ ସରକାରର ଲାପରବାହୀ ଲାଗି ଆପଣଙ୍କର ଜୀବନ ଯାଇପାରେ, ନାଇଁ କି ଆପଣଙ୍କର ଭୁଲ ଲାଗି। ଆପଣ ଯାଣା ବି ଭାବୁନ୍, କିନ୍ତୁ ଇଟା ସତ୍ୟତା ଏ।